ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ୍ କର। ଏ ମାଇ ଦେଲା କି ସୁସମାଚାର। ହେ କି ସଜନୀ? ହେ କି କଳା କାହ୍ନୁ? କାଇଛେ ମୋର୍ ମାଇକେ ଦିଅ। ଆଦେ ଧର। କେନେ ଧରବ? ଇଟା ମୋର୍ ମାଇ। ଇଟା ମୋର୍ ମାଇ ବୋଇଲେ କେନ୍ତା ସେ ମୋର୍ ମାଇକେ ଦିଅ ବୋଲଛ? ହଗେ ଯାଇଥିଲେ ବୋଲେ ମୋର୍ ମାଇକେ ଦିଅ ନି ବୋଲେ। ତୁଇ ବନେ ପାନିରେ ସର୍ପ ଗୋ ବା। କେନ୍ତା? ପହେଲା ପଚରାସନ୍। ଆଗ ଦୁତି ଗଲ କି ନାଇଁ ଗଲ? ଯଦି ବି ଗଲ କାଁ କାଁ ବୋଇଲେ ଇଟା ପହେଲା ଆସନ୍, ପଚରାସନ୍। ନି ଭରକ କନା ମୋର୍ ମାଇକେ ଦିଅ। ନା ଗୋ, ଚଲବା ନି କା? ଆଚ୍ଛା ହୋ। ମୋର୍ ମାଇ ଘରେ କେ ଯେନ୍ ଯାଇଥିଲ? ହଁ। ଚର୍ଚ୍ଚା ବର୍ଚ୍ଚା କେନ୍ତା କଲେ କହ? ଏ ମା, ଚର୍ଚ୍ଚା ବର୍ଚ୍ଚା ବସି। ହେଲେ ତ କେଜି 700-800 ଟଙ୍କା ନାଇଁ ହେଇଥିଲେ, 1.5 ଟଙ୍କା କେଜି ପଡ଼ିଥିଲା। ହେଲେ ଯେନ୍ତା ତୁମର ନା ଧରିଦେନୁ, କେତେ ଖାଇବୁ? ନା ଗୋ। ମୁଇଁ କହୁଥିନି କି ନି, ମୋର୍ ନା ଖାଲି ଧରିଦେବ, ଖାଇ ପିଇ ନି ପାର ବୋଲୁଥିନି। ହେଲେ ଖାଇବା କେତେ ରେ? ହଁ। ମତେ କାଣା ଦେଲେ ଜାନଛ? କାଣା? ଖାଲି କେଲା। ମାନେ କଦଲୀ। କଦଲୀ। ହଁ। ଆର୍ ଆମର୍ ହେତାକୁ ବେଲେ କାଣା ଦେଲେ କହ ତ? କାଣା? କଲା କଲା ଯାଇକରି କହିଦେନି କିରି, ଠସକେଇ ଦେନି। ହଁ, ଠସକେଇଟା କି। ଖାଲି ଅଣ୍ଡା ଦେଲେ। ତୁଇ ଖାଲି ଅଣ୍ଡା ଖାଇଲୁ। ଖାଲି ଅଣ୍ଡା, ଖାଲି ଅଣ୍ଡା। 17 ଦର୍ଜନ ଉଠେଇଛେ। ତୁଇ ଖାଲି ଅଣ୍ଡା ଖାଇଲୁ ଆର୍ ତମେ ଖାଲି କଦଲୀ ଖାଇଲ। କଦଲୀ ଖାଇନି। ବଢିଆ ବ୍ୟବହାର ଦେଲେ ତ। ହେଲେ ବ୍ୟବହାର କଲେ କାଁ କରବୁ? ହଁ। ଯାର୍ ଧାନକେ ତାର ମୁଢି ଆର୍ ନେକେ ଉଠେନ୍ ଭୁସ୍ କରି। ନା ଗୋ ମାମୁ। ନାଇଁ ବଏଲେ। ନାଇଁ ବଏଲେ ମାନେ? ତମକୁ ବାଉନିଲେ। ମତେ କାଁ ବୋଲି ବାଉନିଲେ? ଏ ପିଲାର କଥା କହୁଛୁ, ରଞ୍ଚଟେ ଅଛେ, ବୁନ୍ଦେଟେ ଅଛେ, ଟିଠେଇ ଗୁଡିଆ, ଅନକା ଗୁଡିଆ, ତାର ନାକ ଖାଲି 13 ପତର ନଙ୍ଗଲ ହେବା ବଏଲା, ତୁଇ କେଡେ ନାକ ଧରଛୁ ବୁଆ? ହେଇଥିବା ତମର ଘରେ ଏଡ଼କି ନାକଟେ। ଏଡ଼କି ନାକ ମୁଇଁ ତାନ୍ଦିଛେ, ସେ କେଡେ ଜେଡ଼କି ନାକ ବୋଲଛେ। ମୁଇଁ କାଁ ବନି ଜାନିଛୁ? କାଁ ବଏଲେ? ଏ 13 ପତର ନଙ୍ଗଲ ତୋର ଡୁଲିରେ ଫାନ୍ଦବୁ ନା ଗୋ ନନା। ଆର୍ ହେଲେ ବି ଚାଲ ବନି ଯେ କାଁ ବଏଲା ଜାନିଛ? କାଁ ବଏଲେ କହ? ଆଗ କପେ ସେ ବଏଲା ବାଲୁ ତ ଶିଷ୍ୟ। ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆର୍ ମୁଁ ବଇଲି ବସୁଦେବ ତନଯା, ଶୁଣି ହଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆୟ, ଆୟ, ଆୟ। ଦେଖ। ସୁତ। ଆର ଚାଟ ବଏଲେ ଯେ ଲାଥି ବି ପଡୁଛେ ନି। ଆଗ ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଶୁନ ପିଲା ଆଗ। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ଆଗୋ ବାବୁ। ଓ ବାବୁ। ହେନ୍ତା ବଏଲା ବଏଲା, ଆର୍ କାଣା ଗୁଟେ ବିଚାର କଲା, ହଁ, କି ଶିକାଲେ କାଁସେ, ଏ ମକର ଯଦି ପିଲା କହି ପଠେଇଛନ୍, ହେ ପିଲାକେ କହିଦେବ ତ ଆମର ଘରକେ ଆଇବେ ବୋଲୁଥାନ୍। ହେଡ଼କି ଗେଲରେ କହିଛନ୍। ପତରା ନାଇଁ ଯେ, ନା ଗୋ। ସତେ ଆଇବେ ବୋଲଛନ୍। ବିଶ୍ୱାସ କର ଗୋ। ଏହେଦେ ତମକୁ ବାନିଲେ ବଏଲ, ଫେନ୍ ମତେ ଏହେଦେ ଆଇବେ ବୋଲଛନ୍। ଛି ରେ ମା, ହେଟା କେନ୍ତା କରବା ବୋଲୁଥିନି। ବାକି କହିଛନ୍। କହିଛନ୍। ହେଲେ? ମୁଇଁ ପଟ୍ଟ କରି ମରିଯିମି ବଲ ତ। ଆ ଦେଇ ବିଚରା ପଟ୍ଟ କରି ମରିଯିବା କହିଛନ୍। ମୁଇଁ କେନ୍ତା କରି ମରମି ରେ? ତୁଇ ମରିଗଲେ ଜିଇଥିଲେ କାଁ ବଡ଼ ଦେଲେ ପାନ୍ ଦେବ, ମୁଇଁ ମୋ ଜିଇଥିଲେ ଯେ ଛୁଆ ପିଲା ସକିଲମି ହେଲେ ନା। ହେ ଛୁଆ ପିଲା, ହଁ। ଆମେ ଦୁଇ ଲୋକ ଥିଲେ କାଲକେ ହେ ଛୁଆ ପିଲା। ଏ ମାଗୋ। ହେନ୍ତା ବର ବହେଲା ଯାଇଛ, କହିଛନ୍ ଯିବ ତୁମେ ହେଲା। ମତେ କହିଛନ୍ ତ? ହଁ। ସେ ପିଲାକେ କହିଦେବ, ଆଇବେ ବୋଲଛନ୍। କେତେ ବେଲି ଆଇବେ ବୋଇଲେ? କହନି କେ ଆଇଥିବେ ନ, ନାହେଲେ ଲାଲି ଚାହା ପିଇବେ ବୋଲଥ ନା ଗୋ। ହଁ, ଠିକ୍ ଅଛେ, ତାହେଲେ ତମେ ଯାଅ। ଯ, ଯ, ବସୁ ଆର୍ ମନର କଥା ଟିକେ ନାଇଁ ବୁଝସୁ। ଫେନ୍ କାଁ ହେଲା? ମତେ କେତେ କଥା କହିତେ ଜାନିଛୁ? କାଁ ବୋଇଲେ? ଏ, ତୁଇ ଲମ୍ପଟିଟା, ବିଟପିଟା, ଆର୍ କାଁଟା ବଏଲା, ମୁଇଁ ସବୁ ସଇଲି। ହଁ। ମତେ ଚୁନ୍ନିଟା ବଏଲା, ଇ ବୁଢ଼ୀ ବୟସେ ମୁଇଁ ପରା କାରଖାନା ଚୁରାମି। ହେଟା। ବୁଢ଼ୀ ମାନେ ଜହ ଚୁରାସନ୍ କିନି ଗୋ। ଗୋ, ମୋର୍ କାଣା ନାଇଁ ନ, ଆତେ ଧର ବୁଆ ଇଟା। ଇଟା ବି ଧରିକିରି ପଲାଲା ବୋଲ। ନାଇଁ ଗୋ, ଏଟା ଖେଚଡ଼ କରିଥିବେ। ହେଟା କାଁ ଖେଚଡ଼ା ଗୋ? ହେଟା କାଁ ଖେଚଡ଼ା? ହେଁ? ନା ଗୋ, କାଁ ଚୁନି ବାଲା, ତତେ ଚୁନି ବାଲା 100 ପକା କହ ତ? ହେଁ? ଖେଚଡ଼ କରଛେ। କହିଦେବୁ ଚୁନି ନାଇଁ ବଲବା। ଆର୍ ଚୁନି ବଲା କେନ୍ କେନ୍ ଏକଲା ଦୁକଲା ତ କେନି ଧରିକିରି କୁଟି ଦେମି। ଆ, ମାରତା ତୁମେ କାଁ? ଆଜି, ଆଗୋ, ଏଁ? ମତେ ଟିକେ ହଳଦୀ ଦେବ ତ। ହଁ, ହଁ, ଯା। ବାବୁ, ପରର ବୁଦ୍ଧି ହେଲା କୁକୁର ଆର୍ ନିଜର ବୁଦ୍ଧି ହେଲା ଠାକୁର। ଠାକୁର। ଏକ୍ଚୁଆଲି ଦୂତୀକେ ହେନ୍ତା ବଏଲେ କାଁ? ଚୁନ୍ନି ବଏଲେ। ନାଇଁ ବୋଲି। ନାଇଁ କହିଥିବେ, ବେଲେ ହେନ୍ତା ପ୍ରକୃତି ନା ଟିକେ କିନି। ଦୂତୀ ଘରେ ଯାର୍ ଘରେ ତୁନ୍ ଶାଗ୍ ରାନ୍ଧିଥିସନ୍। ହଁ, ହଁ। ବୁବରି କିଛି ତ ନି ଚୁଲେ। ନି ଚୁରେ। ଯାର୍ ଘରେ ଭଲ୍ ତୁନ୍ ଶାଗ୍ ରାନ୍ଧିଥିବେ ନି କାଁ, ଦେଖବା, ଦେଖବା, ଅକା ବକାର ଗୁଟେ ଗିଲାସ ବଢ଼େଇକରି ଉଡ଼ି ଦେସେ ପିଲା। ହଁ, ମାଷ୍ଟର ଘରେ ଭୁକେ ଶୋଇଲେ ଯେ। ମାଷ୍ଟର ବଜାରୁ ଖଣି ମାଛ ଖାଲି ନେଇଥିଲେ। ଜାଣିଛ କି ନି? ସବୁ ମାଛ ଚୁରେଇ ନେଇଗଲା। ମୋର ପ୍ରଶଂସା ଉପର ଖାଉ ଆର୍ ଭଟା ଭଟା ସବୁଦିନ କିନ୍ଦ୍ରୁ ଥାଉ। ମା ଗୋ, ମୁଇଁ ଘରକେ ଢୁକଲା ବାଦ ତୋର କରତିନି ନ ଦେଖ ତ। କାଁ ହେଲା ଗୋ? କାଁ ହେଲା? ଏ ଦୂତୀ ଅଏନ୍ଟା, ଏ ଦୂତୀ ନୁକଟା ବଏଲା ରେ ଆଉ। ଯେନ୍ତା କି ଜାଡ଼ି ଦେନି, ଗିନା ଗିନା କରି, ଦୋନା ଦୋନା କରି, ବାଲ୍ଟିନ୍ ବାଲ୍ଟିନ୍ କରି, ବାଲ୍ଟିନ୍ ବାଲ୍ଟିନ୍ ନି ବୋଲି, କାହିଁ ସକାଳ ଧର୍ମ ମିଛ କଥା କହେମି। ଗିଲାସ ଗିଲାସ କରି ନେ, ନଉଛେ ନେ ବାଲି। କାଣା? ତୁନ୍। ହଁ, ଆଜି ଖାଇ ନି ପାରଲେ ଆର୍ ହେନୁ ଗିଲାସ ତୁନ୍ ଧରିକି ଯାଇଥିଲେ ବୋଇଲେ। ହେ, ହେ, ଭୁଜିର କଥା। ଆଗ ଗାଁ ମାନ ଲୁକେ ରାଧା ଘର ଭୁଜି କରିଥିଲେ। ମା ଗୋ, ଅକିଲିଆ ତରଫ ଟିକେ ରାନ୍ଧିଥିଲେ, ଅକିଲିଆଟା ଗୋଟେ ବୁଝଛୁ କା? ଇ ଭୁଜି ବର ପରା ପରା ଖୁଛତି ରାନ୍ଧସନ୍ ଦେଖ ତ। ଇ ପୁଆ ଛତି ଗଲା, ବିହିଡ଼ାନ ଗଲା, ହେ ଖୁଛତି ଚଟନି ମିତାନ୍ତି ତା ଯେ ଇ କାନିଟାକୁ ଆଗ ଝୁମରୁଛୁ। ଇ କାନିଟାକୁ ପତ୍ରେ ଗୋଠେଇକିରି ଆନ୍ନି। ସେଟା ଯାଇ ତ ଗାଁଟା ରଙ୍ଗେ ଦେଇଛେ ଗୁନି। ଏ ଦୂତୀ ଚୁନ୍ନିଟା, ଏ ଦୂତୀ ଚୁନ୍ନିଟା। ଆର୍ ସେ ବେଲେ ବନେଟା। ଏକ ନମ୍ବର। ଦେଖୁଛୁ, ଏକ ନମ୍ବର ବଲ ଦଉଛେ ମା ଗୋ। ଆର୍ ମୋରଟା ଯେନ୍ ଗିନାକେ ଗିନା, ଦୋନାକେ ଦୋନା, ଗିନାକେ ଗିନା ଯେନ୍ ମୁନଗା ଶାଗ୍ ନେସି, ମୁଇଁ ତ ରାଧା ଏନ୍ତାଟା ବୋଲି। ଓହୋ, ଇ ମୁନଗା ଗଛର ଶାଗକେ ଶାଗ୍ ବୋଲଛ ତମେ ଆର୍ ଖାଏସ କେଁ? ନି, ହେ ଛତି ତୁନ୍ଟା ତୁନ୍। ହଁ। ଆର୍ ମୁନଗା ଶାଗଟା ଶାଗ୍ ନୁହେ, ତାରଟା ଶିରମୁଖ, ଆର୍ ମୋରଟା ଥୁତନା। ଫେଲ୍ ହେଇଯିବାରେ ପୁଆ। ଏ ମା, ତୁଇ ଯା ମା। ମା ବସୁ, ମୋର୍ ଘଏତାର୍ ପରା ଶଙ୍ଖ ଚାବି ଦେଇଥିଲି ଗୋ, ମଦ ପାନ ପିଇଦେଲା ଯେ। ଶଙ୍ଖ ଚାବି ଦେଲୁ? ଯା ମା, ଶଙ୍ଖ ଚାବି। ଜୁହାର ମାସି ଦେବି ତୋତେ। ଯା ମା ଯା। ଆଗୋ ଶଙ୍ଖ ଚାବି। ବୋଲେ ମଦ ଆର୍ କେବେ ନି ପିଇ ପାରବେ ବୋଲି ଚାବବୁ ତ? ଇଞ୍ଜେକ୍ସନ ଦ୍ୱାରା ହେତକେ ମଦ ପିଇମୁ। ବାବୁରେ, ହରି ହେ ଦୂତୀ କାମ କର ଶୁଣିବ ଅଚ୍ୟୁତ, ଆର୍ ମଦର ଜାଳାରେ ତନୁ ଆରତ। ଆହେ ପଣକ ତଜି ଉଠିଲେ ମୋହନ, ଚନ୍ଦ୍ରସେନାପୁରେ କଲେ ଗମନ, ରାଧା ଶୟନ ମନ୍ଦିରେ ଦ୍ୱାରେ ପରବେଶ କଲେ ହୃଷୀକେଶ ନାରାୟଣ ନାରାୟଣ ହେ। ଆହା କବାଟରେ କର ଦେଲେ ଦୀନବନ୍ଧୁ ହେ। ଦୂତୀ କଥା ଶୁନି ହରି ଆର୍ ହୋଇଲେ ବାହାର, ଆର୍ ନିଶେ ଯିବି ରାଧାପୁର ପ୍ରଭୁ ଦାମୋଦର। ଦୂତୀର କଥା ଶୁନି ହରି ହୋଇଲେ ବାହାର, ଆର୍ ନିଶେ ଯିବି ରାଧାପୁର ପ୍ରଭୁ ଦାମୋଦର। ଆରେ ହାୟ ରାଧା ରାଧା ବୋଲି ଯିବା ମୋର ଜୀବନ, ରାଧାପୁରେ ବିଜେ କଲେ ପ୍ରଭୁ ନାରାୟଣ। ହାୟ ରାଧା ରାଧା ବୋଲି ଯିବା ମୋର ଜୀବନ, ରାଧାପୁରେ ବିଜେ କଲେ ପ୍ରଭୁ ନାରାୟଣ। ଉଠ ରାଧା ଉଠ ଗୋ ମୋର ଜୀବନ ଜୀବନ, ଆର ତୋ ପୁରେ ଆସିଛି ମାଇ ମୁଇଁ ମନମୋହନ। ଉଠ ରାଧା ଉଠ ଗୋ ମୋର ଜୀବନ ଜୀବନ, ତୋ ପୁରେ ଆସିଛି ମାଇ ମୁଇଁ ମନମୋହନ। ତୁଇ ଜୀବ ହେଲେ ରାଧେ ମୁଇଁ ତୋର ପରମ। ଉଠ ଗୋ ଉଠ ମାଇ ମୋର ପ୍ରାଣ ଧନ। ଆଗୋ ତୁଇ ପୁଷ୍ପ ହେଲେ ରାଧେ ମୁଇଁ ତୋର ବନ, ତୁଇ ଜଳ ହେଲେ ରାଧେ ମୁଇଁ ତୋର ମୀନ। ତୁଇ ପୁଷ୍ପ ହେଲେ ରାଧେ ମୁଇଁ ତୋର ବନ, ଆରେ ତୁଇ ଜଳ ହେଲେ ରାଧେ ମୁଇଁ ତୋର ମୀନ। ନନ୍ଦର ନନ୍ଦନ ମାଗି ମୋର ନାମ କୃଷ୍ଣ। ଉଠ ରାଧେ ଉଠ ଗୋ ଜୀବନ ଜୀବନ। ଆରେ ନନ୍ଦର ନନ୍ଦନ ମାଇ ମୋର ନାମ କୃଷ୍ଣ। ଉଠ ଗୋ ମୋର କାଲି ଭୁଆସେନ କେନେ ଗୋ ଅଛନ। ଆରେ ନନ୍ଦର ନନ୍ଦନ ମାଇ ମୋର ନାମ କୃଷ୍ଣ। ତପୁରେ ଆସିଛି ମାଇ ମି ମନ ମୋହନ। ସଖୀ, ଇ ସଖା, ସଖା। ହୟ, ହୟ, ଦୁତିର୍ ସୁରେ ମାରି ଦଉଥିନି ବୋଲ। ଏ ଶୁନ ତ, ଜଣେକର ଘରକେ ତ ଯିମା ପିଲା, ଭରକ କରି ସ୍ୱାମୀ ନି ହୁଏ। ହେବା କାଁ? ପହେଲା ଯାଇକରି କବାଟକେ ପିଟି ଦେଖୁଁ, ଚେତିଛନ୍ କି ଶୁଇଛନ୍ କି, ନାଇଁ କି ନି? ତା ବଲେ ଉଠାମା, ନାଇଁ କି ନି? ରାଧା ମାଇ, ଆଗୋ ମାଇ। ପିଲା, ଇଟା କୁକୁର କି କୁତ୍ତା? ହେଁ? କୁତ୍ତିନି ହେଇଥିବା। କେନ୍ତା କି ଜାନଲୁ? ଆର୍ ପାରେ ପିଟି ଦେଖୁଁ କବାଟ। ଯା, ତୁଇ ଚାଲ ଆଘ ଚାଲ। ତୁଇ ଆଘ ଚାଲ, ଡରବୁ ନି, ମୁଇଁ ତୋର ପଛଆଡ଼େ ଅଛେଁ, ହେଲା। ରାଧା ମାଇ। ପିଲା, ମାଇ କୁକୁର କି ଏର୍ରା କୁକୁର ଯେ ଯା ଟିକେ ଦେଖିକିରି ଆ ଖାଲି। ଯା ଦେଖିକିରି ଆ। ଆରେ କୁକୁର ଦେଖ ବୋଲେ ମାଇକେ ଦେଖୁଛୁ ତୁଇ? କେନ୍ତାଟା, ଏର୍ରାଟା କି ମାଇଟା? ଏ ବୁଆ, ମାଇ କୁକୁର। ମାଇ କୁକୁର ବୋଲେ କେନ୍ତା ଜାନଲୁ? ଏ ବୁଆ, 10 ପର ଛୁଆ ଦେଇଛେ। 10 ପର ଛୁଆ ଦେଇଛେ? ଆଚ୍ଛା, ହଉ, ସେ ମାଇ କୁତ୍ନୀ କେଡ଼େ ଅଛେ କହ ତ, କଲିଆଟା କି ଗୁରିଆଟା? ଏ ବୁଆ, କଲିଆଟା। ଜାମକାଲିଟା କାଁ ବୋ? ହେଇଥିବା। ନେଡ଼େ କି ରୁବାବ କାଇଁ ହେବା? ବାବୁ, ଇ କୁକୁରକେ ଦେଖି ଡରିକରି ପଲେଇ ଗଲା ବୋଲେ ମାଇ ଘରେ କାଣା ଭାବେ କହ ତ? ଡରା ପିଲାଟେ ବୋଲବେ। ଯାଉଁ ଯିମା। ଏଁ? ଯେ ଯିବାରଟା ଯିମା ପିଲା। ତୁଇ କାଣା ଗୁଟେ ଧରିତା ଖାଇବାରଟା। କୁକୁରକେ ଫିକି ଦେମା, ଆର୍ ଆମେ ସାଡେ ଡେଗି ଦେମା। ଏଁ? ଆମେ ବି ଆଇଛୁଁ ଯେ ହେନ୍ତା ବଦରିଆ। ବାବୁରେ, ତାହେଲେ ଉଠାମା। କାଣା ଆଇଛୁ ତୁଇ ଏଟା? ମାକଡ଼ କି ଜାନେ ନଡ଼ିଆ ସ୍ୱାଦ, ଏଟା କୁକୁର କି ଜାନବା କଦଲର ସ୍ୱାଦ ରେ ପୁଅ। କିଛି ନି, ମାଷ୍ଟରକେ ଚକୁଟେ ମାଗ, ତୋର ଇଆଡ଼ୁ ପଛାଡ଼ୁ ଛେଲେ ଛଲାମି। ହଏ। ଆହା ଗଜଦନ୍ତ ବଳଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କିସ୍ପରି। ଓହୋରେ, ଆର୍ କେ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି। ରାଧା ଗୋ। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ। ଆଗୋ ମୋ ନାମ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ଗୋ, ମୋ ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ, ଆଗୋ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋ ରାଜା ଖୋଜି ସ୍ୱର୍ଗ ଭୁବନ। ନା, ନା, ରାଧେ ଗୋ, ମୋ ନାମ କଂସାରୀ, ମୋ ନାମଟି କଂସାରୀ ସଖୀ ଗୋ। ଆଗୋ ମୋର ନାମ ଗୋ କଂସାରୀ। ଏ ନନି। କେତେବେଲେ ଆର୍ ଶୁଇବ, କିଏ ଯାଇକରି ମାଇ ମାଇ ବୋଲି ଡାକୁଛନ୍? ତାକର୍ ଘରେ ମହେଶ ମୁଷି, ମୋର୍ ମାଇ ଘରେ ମହେଶ ମୁଷି ରଖିଛନ୍ କାଁ ବୋ, ହେନ୍ତା ଘଟୁଛେ କିଏ ଗୁଟେ। ଯ ତାକର୍ ନାଁ ଗାଁ ଟିକେ ପଚରିକରି ଆଇବ ଯ ଲୋ। ମା ଗୋ, ଠିକ୍ ଝୁମରା ବେଲକେ ଉଠାସ କେନ୍ତା? ଓ, ଝୁମରା ନାଇଁ କର ନା। ଯ ଦେଖିକରି ଆଇବ ଯ। ଆମର ଢଲିଆଟା। ଜେନା ଗୋ ବାବୁ। କାଁ ହେଲା ଗୋ ନନୀ? ଏ ବାବୁ, ବାବୁ, ଏ ବାବୁ, ବାବୁ ବାଲା ବି ନନୀ ବୋଲୁଛନ୍। ଠିକ୍ କହୁଛନ୍। ଭୁର୍ତେଇକରି ପଚରାବ ଯ। ଜେନା ଗୋ ପିଲା। କାଁ ହେଲା ଗୋ କାକି? ଦେଖୁଛ, ପିଲାମାନେ ଫିର୍ କାକି ବୋଇଲେନ। ତମେ ତ ହେନ୍ତା କରୁଛ ଲୋ, ଭୁର୍ତେଇ ସୁର୍ତେଇ ଟିକେ ପଚରା ତ କିନି, ଭଲ୍ କରି ଗେଲରେ ପଚରାବ ଯେ କହେବି। ଜେନା ଗୋ ବାବୁ। ଓ ବାବୁ। ତମେ କେନୁ ଆସିଛ ପିଲା, ତମର ନାଁ କାଣା ଗୋ? ମୋର ନାଁ ପଚରୁଛ? ହଏ। ପିଲା। ପିଲା କହିଦେମି। ହଁ, ହଁ, କହିଦେ। ପିଲା ନାଁ ହଉଛେ ମଙ୍ଗଲୁ ଆର୍ ମୋର ନାଁ ହଉଛେ ଲେଙ୍ଗଲୁ। କାଁ ବୋଇଲ? ପିଲା ନାଁ ହଉଛେ କହିଦେବୁ ଯା। ହେନ୍ତା କାଁ? ପିଲା ନାଁ ହଉଛେ ମଙ୍ଗଲୁ ଆର୍ ମୋର୍ ନାଁ ହଉଛେ ଲଙ୍ଗଲୁ। ହେ ବାବୁ, ସେ ମଙ୍ଗଲୁ ଆର୍ ଲଙ୍ଗଲୁ ପୁରା ଆସିଛନ୍ ନିମ୍ନାରୁ। ହେଟା ନାଇଁ ଚଲେ, ତାକର ଅରିଜିନାଲ ନାଁ ପଚରିକିରି ଆଏବ ଯ। ହେନ୍ତା କାଁ? ବାବୁ ଗା, ହେନା ନି ଚଲେ, ତମର ପ୍ରକୃତ ସତ୍ ନାଁ କଲେ ବିଶ୍ୱାସ ହେବା। ପିଲା ନାଁ? ହଁ। ପିଲା ନାଁ ହଉଛେ ଘାଟୁ। ହଁ। ଆର୍ ମୋର୍ ନାଁ ହଉଛେ ଚାଟୁ। ତୋତେ ଲାଜ ନାଇଁ ରେ କାଢ଼। ଆର୍ ପଲାମୁ ତମର ବାରବାଟୁ। ଭଲ୍ କରି ପଚରଲେ ବନି, ତାକର ଆକ୍ଚୁଆଲି ସତ୍ ନାଁ ପଚରିକି ଆସ। ଆଉ, ଆକ୍ଚୁଆଲି ତମର ପ୍ରକୃତ କାହାକେ ପଚରୁଛ? ଇଆଡ଼େ କି ଇଆଡ଼େ? ତମକେ କହୁଛେଁ ଗୋ। ଫେସ୍ ଟୁ ଫେସ୍ ଇଆଡ଼େ ରହେବ ନା, ଇଆଡ଼େ ତମେ ଦତଉଛ ବୋଲେ ବିଚରା କହୁଛି। ମୋର୍ ନାଁ ପଚରୁଛ? ମୁଇଁ ଯେ ହେଟା କାଜେ ଗୁଜା ଥୁତନା ବୋଲୁଥିଲି। ହେଟା ପଚରୁଥିଲ? ଯେ ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ଆଉ ତମର ନାଁ? ମୋର୍ ନାଁ? ହଁ। ମୋର୍ ନାଁ 1415। ତମେ କେନୁ ଆସିଛ ଗୋ? ମୁଇଁ ଗୋପପୁରରୁ ଆଇଛେ। ଆଉ ତମେ ଯେ? ମୁଇଁ ଖବରପୁରରୁ ଆଇଛେ। ହେନୁ କେନ୍ ଆଇଲ? ଏ ହେଟା ଗଲା ନେସୁର ବାବା। ନାଇଁ ଗୋ। ଏ, ହେନୁ ବାହାରି ପଡିଲି, ଠାକୁରେ ଦେଲେ। ହେ ବାବୁ। ସେମାନେ ପରେ କୃଷ୍ଣଚନ୍ଦ୍ର ବାବା ପରେ ଗୋପପୁର ଆସିଛନ୍। ହଁ। ଆର୍ ତାକର ତାପରେ 1415 ପରେ ଖପର ଉପରୁ ଆସିଛନ୍। ତାକର ମା ପରେ ମାଖନ ତୁରିଆ ଥିଲା, ହେ ଛାନିତି ଜନମ କରିଦେଲେ ପରେ। ହେନ୍ତା କେଁ? ଯଦି କୃଷ୍ଣ ଆଇଛନ୍ ଗୋପପୁରରୁ ବୋଇଲେ, କଥାଟେ ପଚରାମା, କହି ପାରବେ କାଁ? ଯତ ବନି ପଚରିକିରି ଆଇବ। ସତେ କେଁ? ବାବୁ କା? ବାବୁ। ତମକୁ ମୋର ବହୁତ ବିଶ୍ୱାସ ନାଇଁ କରେ କୃଷ୍ଣଚନ୍ଦ୍ର ଭଗବାନ ବାଲା କେ। କୃଷ୍ଣଚନ୍ଦ୍ର ଆଇଛନ୍ ଭଗବାନ, ବିଶ୍ୱାସ କର ଧନ୍ୟ ହେଇଯିମା ବୋଲ। ସତେ କେଁ? ହଏ। ଏ ବାବୁ, ସେ ଭଗବାନ ପରେ ଆସିଛନ୍। ଭଗବାନ ଆଇଛନ୍ କୃଷ୍ଣଚନ୍ଦ୍ର ଭଗବାନ। ହଏ। ହେଲେ ସତେ ଯଦି ଭଗବାନ ଆଇଥିବେ ବନି, ଆର୍ ଧନ୍ୟ ହୋଇବି, ଧନ୍ୟ ହୋଇବି, ହୋଇବି, ହୋଇବି। ତତେ! ନନି ଲୋ। ତମେ କାଣା ଧନ୍ୟ ହେବ? ମତେ ଆର୍ କିଏ ଧନ୍ୟ କରବା? ତୁଇ ବୋଲେ ହେବୁ ରେ ମା। ମୁଇଁ କରମି ନୁଆର, ଅଲଗା କିହେ ନାଇଁ ନଇନେ। ତେରା ରେ ଗାଡ଼। ହେଲେ ନନି ଲୋ, ଏ ନନି, ଆର୍ ଧନ୍ୟ ହୋଇବି, ଧନ୍ୟ ହୋଇବି, ହୋଇବି, ହୋଇବି। ଧନ୍ୟ ହୋଇବି, ଧନ୍ୟ ହୋଇବି, ହୋଇବି, ହୋଇବି। ବ୍ରହ୍ମ ବୈକୁଣ୍ଠ କି ଆଜି ପାଇବି। ପ୍ରଭୁ ପାଦ ପଦ୍ମେ ସେବା ମୁଇଁ କରିବି, କରିବି। ଧନ୍ୟ ହୋଇବି, ଧନ୍ୟ ମୁଇଁ ହୋଇବି, ହୋଇବି, ହୋଇବି। ନନି ଲୋ, ପଚରାମା କଥାଟେ ନାଇଁ କାଁ? ଆର୍ ଭକ୍ତ ପ୍ରହ୍ଲାଦ ରତେ ଡାକିଲା, ବାହାରିଲ ସ୍ତମ୍ଭ। ବେଦ ରଖିବାକୁ ସେ ଶଙ୍କାକୁ ମାଇଲ ଯେ ମହାମତ୍ସ୍ୟ ରୂପ ଧରି। ବଳି ରାଜା ପୁରେ ଯେ ଗୁରୁ ପକେଲ। ବଳି ରାଜା ପୁରେ ଯେ ଗୁରୁ ପକେଲ, ଯେ ଗୁରୁ ପକେଲ। ଆଜି ସେ ରୂପକୁ ଥରେ ଦେଖିବି। ଆଜି ସେ ରୂପକୁ ଥରେ ମୁଇଁ ଦେଖିବି, ଦେଖିବି। ଧନ୍ୟ ହୋଇବି, ଧନ୍ୟ ମୁଇଁ ହୋଇବି, ହୋଇବି, ହୋଇବି। ଆର୍ ଭାବଗ୍ରାହୀ ନାମ ବଗିଚ ଆପଣ ଗୋ, ଭକ୍ତ ଭାବ ତୋର ମିଠା। ଭାବ ବିକଳରେ ସେ ଭକ୍ତ ଶବରୀର ଯେ ଖାଇଥିଲଟି ଅଇଁଠା। କେଉଁ ପୁଣ୍ୟ କଲା ତୁମକୁ ପାଇଲା, କେଉଁ ପୁଣ୍ୟ କଲା ତୁମକୁ ପାଇଲା ଗୋ, ତୁମକୁ ପାଇଲା। ସେଇ ଭକ୍ତ ଶବରୀ କେନ୍ ପୁଣ୍ୟ କଲା ଯେ ପ୍ରଭୁଙ୍କର ଭକ୍ତ ହେଇପାରିଥିଲା? ନାଇଁ କାଁ? ଆର୍ ଗୁଟେ କଥା, ତାକର ଅଇଁଠା ବି ତ ଖାଇଥିଲେ, ଭଗବାନ ମାନେ ଖାଏସନ୍ କାଁ? ହେଲେ ତାରପରେ ଲୋ ମନି ସେଇ ଭକ୍ତ ଶବରୀର ଆର୍ ପିତା ମାତା ନାମ ତାର ବୁଝାଇ କହିବ ଗୋ, ଭକ୍ତ କେଉଁ ପରି ହେଲା। ବିପିନର ଭାଷ୍ୟ ମୋର କି ଥିଲା ରହସ୍ୟ ଯେ ମତେ ସନ୍ଦେହ ଲାଗିଲା। ଯେଉଁ ପାଦ ପଦ୍ମ ଜୀବର ଧୋଇଲା, ଯେଉଁ ପାଦ ପଦ୍ମ ଜୀବର ଧୋଇଲା, ଜୀବର ଧୋଇଲା। ଆଜି ସେ ପାଦକୁ ଥରେ ଧୋଇବି। ଯେଉଁ ପାଦ ପଦ୍ମ ଜୀବର ଧୋଇଲା। ଯେଉଁ ପାଦ ପଦ୍ମ ଜୀବର ଧୋଇଲା, ଜୀବର ଧୋଇଲା। ନନିଲ, ଭଗବାନ ଯେହେତୁ ଆସିଛନ୍, ଯେହେତୁ ଭଗବାନ ଆସିଛନ୍ ଲୋ ବନି, ତାଙ୍କୁ ଟିକେ ବନ୍ଦାପନା କର୍ମା ଯେ ବାର୍ କଲ୍ୟାଣ ଦେବେ। ସବ୍ ଶାନ୍ତି କର, ଶାନ୍ତି କର। ଏଇ, ଏଇ, ଧର, ଧର, ଧର। ଏଇ। ଭଗବାନ ଦଉଛନ୍, ଭଗବାନ ଦଉଛନ୍, ପ୍ରସାଦ ଖାଇଛ, ଭଗବାନ ଦଉଛନ୍। ଏଇ, ଏଟା ପାରଲେ ଖାଇଲେ ଜୀବିତ ନାଇଁ। ଯେ ନନି, ଦୁଇଟା ପରେ ଆସିଥିଲେ, ଗୁଟେ 14-15 ଫେର ଆଇଥିଲେ। ହେଲେ ମୁଇଁ ତ ପ୍ରଭୁଙ୍କର ପାଦକେ ଧୁଇଲି, ଆର୍ ତମେ ଯ ସେ ତାକର ପାଦକେ ଟିକେ ଧୁଇଦେବ ଯ। ହଁ ଯ, ତମେ ଖାଲି ପାନି ନିଅ। ଆରେ ମୁଡ଼ିଆଟେ ମାର। କାଣା ଏଟା ହାତୀ କେ ଘୁଡ଼ା କାଁଜେ ବସୁଛ? ନାଇଁ ସେ ଗୋ, ଉଠ, ଏନ୍ତା କରି ଆଶୀର୍ବାଦ ମାନେ ଦେସନ୍ ପରେ। ନାଇଁ ସେ, ଏ ନନି, ଇ କଥା ଯଦି କହିପାରବେ ବଏଲେ, ତାପରେ ବିଶ୍ୱାସ କର୍ମା ନାଇଁ କାଁ? ବାବୁରେ, ମୋର୍ ମାଇ ଘରେ ପଚରେଛନ୍, ସେ ଭକ୍ତ ଶବରିଣୀ କାହିଁକି ରାମଚନ୍ଦ୍ରଙ୍କର ପରମ ଭକ୍ତ ହେଇଥିଲା? ଆର୍ ଯଦି ରାମଚନ୍ଦ୍ରଙ୍କର ପରମ ଭକ୍ତ ହେଲା, ସେ ରାମଚନ୍ଦ୍ର ତ୍ରେତୟା ଯୁଗେ ସେ ଶବରୀର ଅଏଁଠା କାଁ ଲାଗି ଖାଇଥିଲେ? ଇ କଥା ଯଦି କହିଦେଲେ, କବାଟଟା ଖୋଲିଦେବେ। ଇଟା ତମର ବାଡ଼ି ସୁସୁ କରିଦେଲା ଗୋ। ବାବୁରେ, ତାହେଲେ ଏଇ କଥା କହିଦେଲେ କବାଟଟା ଖୋଲିବେ କାଁ ପଚରା? ଆଗ କହି ଦେଖ ତ, ତାରପରେ ଯାହା ହେବା। ତାହେଲେ କହି ଦଉଛେଁ। ଆରେ କେଡ଼େ ବଡ଼ ଭକ୍ତ ମୋର ଶ୍ରବଣ ଶବରୀ, କେଡ଼େ ବଡ଼ ଭକ୍ତ ଏ ମୋର ଶ୍ରବଣ ଶବରୀ, ସେ ତ ଜାତିର ଗୋଟେ ଶବରଣୀ, ଆରେ ସଜନୀ ସଜନୀ ମୋର ଗୁମାନୀ ଗୋ, ଆରେ ଇଟା ସେ ମୋର ଭକ୍ତର କାହାଣୀ। ଆର୍ ସଜନୀ, ସଜନୀ ମୋର ଗୁମାନୀ, ଆରେ ଇଟା ସେ ମୋର ଶବରୀର କାହାଣୀ। ଆର୍ କେଡ଼େ ବଡ଼ ଭକ୍ତ ଶ୍ରବଣ ଶବରୀ, ଏ ମୋର କେଡ଼େ ବଡ଼ ଭକ୍ତ ଶ୍ରବଣ ଶବରୀ, ସେ ତ ଜାତିର ଗୋଟେ ଶବରଣୀ। ଆର୍ ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଭକ୍ତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଶବରୀର କାହାଣୀ। ବାବୁରେ, କାଁ ହଉଛେ ବାବୁରେ? ଏଡ଼ା, ଆଗୋ କାମଦା ନଦୀ କୂଳେ ଜାଣ, ଶବର ପଲ୍ଲୀ ରାଜ ନାମ ଗୋ, ଶବର ପଲ୍ଲୀ ରାଜ ନାମ। ଏ କାମଦା ନଦୀ କୂଳେ ଜାଣ, ଶବର ପଲ୍ଲୀ ରାଜ ନାମ ଗୋ, ଶବର ପଲ୍ଲୀ ରାଜ ନାମ। ସେ ରାଜର ରାଜା ପରଶୁ ଶବର, ସେ ରାଜର ରାଜା ପରଶୁ ଶବର, ମାତା ତ ପଦ୍ମାବତୀ ରାଣୀ। ଆର୍ ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଭକ୍ତ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଶବରୀ କାହାଣୀ। ବାବୁରେ, କାମଦା ନଦୀ କୂଳରେ ଶବରପଲ୍ଲୀ ରାଜ୍ୟ ଥିଲା। ସେ ରାଜ୍ୟର ରଜା ହଉଛେ ପରଶୁ ଶବର। ତାଙ୍କର ପତ୍ନୀଙ୍କର ନାମ ହେଲା ପଦ୍ମାବତୀ ରାଣୀ। ତାଙ୍କର ଏକମାତ୍ର ଝିଅ ଥିଲା। ତାଙ୍କର ନାଁ କାଣା ଯେ କହ? ଆଗ ଶ୍ରବଣ ନାମ ତାଙ୍କ ଝିଅ ଗୋ, ଆର୍ ସ୍ଥିର ହେଲା ତାଙ୍କ ବିବାହ ମାଇ, ସ୍ଥିର ହେଲା ତାଙ୍କ ବିବାହ। ଶ୍ରବଣ ନାମେ ତାଙ୍କର ଝିଅ ଗୋ, ସ୍ଥିର ହେଲା ତାଙ୍କ ବିବାହ ମାଇ, ସ୍ଥିର ହେଲା ତାଙ୍କ ବିବାହ। ଶହ ଶହ ଛେଳି ବନ୍ଧା ହୋଇଛନ୍ତି, ଶହ ଶହ ଛେଳି ବନ୍ଧା ହୋଇଛନ୍ତି, ତାକୁ ମାରି ଭୋଜି ହେବ ପୁଣି। ସଜନୀ, ସଜନୀ ମୋର ଗୁମାନୀ, ଗୁମାନୀ ମୋର ସଜନୀ, ଶୁଣ ସେ ମୋର ଭକ୍ତର କାହାଣୀ, ଶୁଣ ସେ ମୋର ଶବରୀ କାହାଣୀ। ବାବୁରେ, ସେଇ ଭକ୍ତ ଶବରାଣୀକେ ଯେତେବେଳେ ବିହା କରବା ଲାଗି ପରଶୁ ରଜା 100 ମେଲ୍ ଛାଗରରା ରଖିଥିଲା, ସେଇ ଭକ୍ତ ଶବରାଣୀ ଚିନ୍ତା କଲା, ଆରେ ମତେ ବିହା କରବେ, ଆରେ ଏତେ ମେଲ୍ ଛାଗରରାକେ ମାରିଦେବେ, ସେଇ ପାପ ମତେ ଲାଗିଯିବା ବେଲା। ଆର୍ କାଣା କଲା? ଆଗ ଭାବିଲା ଶ୍ରବଣ ଶବରୀ। ବନେ ବାଜୁଛେ ମୋର୍ ମାଉସୀ ଘରର୍ ମର୍ଦଲ। ବାବୁରେ, କାଁ ହେଇଛେ ଜାଣିଛ କାଁ? ଆଗ ଭାବିଲା ଶ୍ରବଣ ଶବରୀ, ଆରେ ଏତେ ଜୀବ ଯିବେ ମରି ଗୋ, ଏତେ ଜୀବ ଯିବେ ମରି। ବାବୁରେ, ସଖା, ଇଆଡ଼ା। ଯେତେବେଲେ ସେ ଭକ୍ତ ଶବରାଣୀ ବିହାନ ହେଇକିରି କେନେକେ ଗଲା, ଆଗ ଭାବିଲା ଶ୍ରବଣ ଶବରୀ, ଏ ଭାବିଲା ଶ୍ରବଣ ଶବରୀ, ଆରେ ଏତେ ଜୀବ ଯିବେ ମରି ଗୋ, ଏତେ ଜୀବ ଯିବେ ମରି। ଏ ବିବାହ ନ ହୋଇ ଆର୍ ବନକୁ ଗମିଲା ଗୋ, ବନକୁ ଗମିଲା। ବିବାହ ବିବାହ ନ ହୋଇ ଆରେ ବନକୁ ଗମିଲା ଗୋ, ବନକୁ ଗମିଲା। ଏ ବାଟେ ଭେଟିଲା ମାତଙ୍ଗ ମୁନି ଗୋ ମୋର ସଜନୀ। ଏ ବାଟେ ଭେଟିଲା ମାତଙ୍ଗ ମୁନି ଗୋ ମୋର ସଜନୀ। ଇଟା ମୋର ଭକତର କାହାଣୀ, ଇଟା ମୋର ଶବରୀର କାହାଣୀ ଗୋ ମା ରାଧା ମାଇଏ। ଶୁଣ ମୋର ଭକତର କାହାଣୀ। ବାବୁରେ, ସେଇ ଶ୍ରମଣା ଶବରୀକେ ଯେତେବେଳେ ବିହା କରବା ଲାଗି ପରଶୁରିଆ ଚିନ୍ତା କଲା, ସେ ବିହା ନେଇ ହେଇକିରି ମାତଙ୍ଗ ଋଷି ଆଶ୍ରମକେ ପଲେଇ ଗଲା। ସେନେ କେନ୍ତା କରୁଥିଲେ? ସେନେ କେନ୍ତା କଲା? ହଁ। ଆକ ମାତଙ୍ଗ ଆଶ୍ରମେ ରହିନ, ଆରେ ଜପଇ ଶ୍ରୀରାମ ଶ୍ରୀରାମ ଗୋ, ଜପଇ ଶ୍ରୀରାମ ଶ୍ରୀରାମ। ଓଁ ରାମଚନ୍ଦ୍ରାୟ ନମଃ, ଓଁ ରାମଚନ୍ଦ୍ରାୟ ନମଃ। ଏହି ପ୍ରକାରେ ଆକ ମାତଙ୍ଗ ଆଶ୍ରମେ ରହିନ, ଆରେ ଜପଇ ଶ୍ରୀରାମ ଶ୍ରୀରାମ ଗୋ, ଜପଇ ଶ୍ରୀରାମ ଶ୍ରୀରାମ। ଆଜି କି ଆସିବେ, କାଲି କି ଆସିବେ ଗୋ, କାଲି କି ଆସିବେ। ଆଜି କି ଆସିବେ, କାଲି କି ଆସିବେ ଗୋ, କାଲି କି ଆସିବେ। ମାଇ ଗୋ, ଏ ଭାବି ଫଳମୂଳ ରଖେ ଆଣି ଗୋ ମୋର ସଜନୀ। ଏ ଭାବି ଫଳମୂଳ ରଖେ ଆଣି ଗୋ ମୋର ସଜନୀ। ଶୁଣ ମୋର ଭକତର କାହାଣୀ। ଇଟା ମୋର ଶବରୀ କାହାଣୀ ଗୋ ମୋ ରାଧା ମାଇ। ଇଟା ମୋର ଭକତର କାହାଣୀ। ଲାଇନ ମାରୁଛେ କି ଲାଇଟ ଜାଲୁଛେ? ବାବୁରେ, ସେଇ ଶ୍ରମଣା ଶବରୀ ତାର ଅଏଁଠା ତୁମେ କେନ୍ତା ଖାଇଲ ବୋଲଛନ୍। ସେ ଭକ୍ତ ଶବରିଣୀ ଯେତେବେଲେ ସେ ମାତଙ୍ଗ ଆଶ୍ରମରେ ରହିକି ରାମଚନ୍ଦ୍ରଙ୍କର ସେବାରେ ରହେଲା, ରାମଚନ୍ଦ୍ରଙ୍କ ତପସ୍ୟାରେ ଯେତେବେଲେ ରହିଛେ, ସେଇ ସମୟରେ କାଣା ହେଇଛେ ବାବୁ? ପ୍ରତ୍ୟେକ ଦିନ ଫଳ ନେଇଯାଏ ଯେ ସେ କେନ୍ତା କରେ? ତଲେ ପଡ଼ିଥିଲା ଫଲକେ ଚାଖି ଦେଖେ, ଆର୍ ଯେନ୍ ଫଳ ମିଠା ଲାଗବା, ତଲେ ପଡ଼ଲା ଫଲକେ, ସେ ତଲେ ପଡ଼ଲା ଫଲକେ ନି ଆନେ, ଗଛରୁ ତୁଳିକି ଆନେ ନୂଆ ଫଳ। କେବେ ବି ଅଏଁଠା ନି ଦେଇ। ହେଲେ କେତେ ବର୍ଷ ପରେ ରାମଚନ୍ଦ୍ର ଦର୍ଶନ ଦେଲେ? କେତେ ବର୍ଷ ପରେ? ଆଗୋ 80 ବର୍ଷ ହେଲା ଆସି, ଆର୍ ବିଜେ କଲେ ବ୍ରହ୍ମରାଶି ଗୋ, ବିଜେ କଲେ ବ୍ରହ୍ମରାଶି। ଆଗୋ 80 ବର୍ଷ ହେଲା ଆସି, ଆରେ ବିଜେ କଲେ ବ୍ରହ୍ମରାଶି ଗୋ, ବିଜେ କଲେ ବ୍ରହ୍ମରାଶି। ଶବରୀକୁ ମୁକ୍ତି କରି ରଘୁମଣି, କରି ରଘୁମଣି। ଶବରୀକୁ ମୁକ୍ତି କରି ରଘୁମଣି, କରି ରଘୁମଣି। ଗୀତେ ଅଧମ ବିପିନ ଫଣି ଗୋ ମୋର ସଜନୀ। ଗୀତେ ଅଧମ ବିପିନ ଫଣି ଗୋ ମୋର ସଜନୀ। ଶୁଣ ମୋର ଭକତର କାହାଣୀ। ଇଟା ମୋର ଶବରୀର କାହାଣୀ ଗୋ ମୋ ରାଧା ମାଇ। ଇଟା ମୋର ଭକତର କାହାଣୀ। ଉପେଶ ଆର୍ ବାସନ୍ତୀ। ଆରେ ଆଇନା ନି? ଆଇ ନାଇଁ, ନାଇଁ, ନା। ଏବଂ ଉପେଶ ଏବଂ ଶାନ୍ତି। ଏ ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦ ଦେବା। ହରି ବୋଲ। ସେହି ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଏହିପରି ସେଇ ଦିଦିଙ୍କର ଆଶୀର୍ବାଦ ସଦା ସର୍ବଦା ଆମ ଉପରେ ଥାଉ ଆନନ୍ଦ ଦେବା। ହରି ବୋଲ। ଏହିପରି ସେଇ ରାଧା କୃଷ୍ଣଙ୍କର ପ୍ରେମ ଲୀଳା ଆସ ଲାଗି ଥାଉ ଆନନ୍ଦ ଦେବା। ହରି ବୋଲ। ଆଉ ଏକବାର। ହରି ବୋଲ। ବାବୁ, ତାହେଲେ ସିଓର। ବାବୁରେ, ତାହେଲେ ମାଇ ହରକେ ପଚରା, କାମଦା ନଦୀ କୂଳରେ ଶବରପଲ୍ଲୀ ରାଜ୍ୟ ଥିଲା। ସେ ରାଜ୍ୟର ରାଜା ହଉଛେ ପରଶୁ ଶବର। ତାଙ୍କର ପତ୍ନୀଙ୍କର ନାମ ହେଲା ପଦ୍ମାବତୀ ରାଣୀ। ତାଙ୍କର ଏକମାତ୍ର ଝିଅ ହଉଛେ ଶ୍ରମଣା ଶବରୀ। ସେ ରାମଚନ୍ଦ୍ରଙ୍କର 80 80 ବର୍ଷ ତପସ୍ୟା କରବା ହେତୁ ରାମଚନ୍ଦ୍ରଙ୍କର ପରମ ଭକ୍ତ ହେଇଥିଲା। ହେଲା ବୋଲେ ମାନୁଆଇ କହ, କବାଟଟା ଖୋଲବେ। ଏ ବାବୁ, ଏ ଖୋଲି ଦେମି। ହେନ୍ତା ନାଇଁ ସେ, ତୁମର ଦା ଘରେ ନାଇଁ ନ। ଆର୍ ଫିରି ଯିବେ ଯ କହିଦେଇକରି ଆମ ଯେ ଭୁର୍ତେ କରିଛ। ସତେ କେଁ? ନାଇଁ ଖୁନି ବୋଲବ ଯ। ଆଗୋ ବାବୁ। ଓ ବାବୁ। ଏ ବାଟା ହେଲା ପିଲା। ହଁ। ହେଲେ ଆମର ଘରେ ମୁନଷ ନାଇଁ ନ, ତମେ ଫିରି ଯାଅ। କାଣା? ମୁନଷ ନାଇଁ ନ। ମୁନଷ ନି, ତମେ ମାନେ ନାଇଁ ନ? ମା ଗୋ, ମୁନଷ ଯା, ଆମେ ମାନେ ମୁନଷ କାଁ? ତମେ ପଶୁ କେଁ? ନାଇଁ ଗୋ, ଆମେ ମାଇକିନା ମାନେ ଅଛୁଁ। ହଁ ତ, ମୁଇଁ ଯା, ମୋର୍ ମାମୁଁ ତ ବାଟା ଫେରଲେ, ଭଞ୍ଜା ଯ, ଘର୍ ଆଡ଼େ ଯ, ମୁଇଁ ଟିକେ ଲେଟ୍ ଲାଗ୍ବା ମତେ ବୋଇଲେ। ଗୁରସ୍ ଗୁସି ଧରିକି ଯିମି ସକାଲୁ, ଆରୁ ତମେ ଯ, ଥିବ ଘରେ ଯ ବୋଇଲେ। ହେଦିନୁ ଆଇଛନ୍। ହଁ ଗୋ, ସେମାନେ ତ ଇ ବାଟୁ ଗଲେ, ତମେ ତ ଇ ବାଟୁ ଆଇଲ କେତେ? ହଁ ତ, ତାପରେ ଇ ବାଟୁ ଗଲେ, ମୁଇଁ ଇ ବାଟୁ ଗଲେ, ହେ ନା ଭେଟ ପଡନୁ। ହଁ, ବୋଇଲେ ସେମାନେ ଆଇଲେ ଯେ ଆଇବ, ଆର୍ ଯ ଫିରି ଯ ନ ତମେ। କେତେବେଲକେ ଆଇବେ ଯେ ମୁଇଁ ଆଇମି ଫେର୍? ହଁ, ଏନେ କେନେ ବାଟେ ଥିବ ଯ। ବାବୁରେ, ଇଟା ଅନ୍ଧାରେ କାର ଘରକେ ସମି ଆଇଛୁଁ କେଁ ଆମେ? ଆଁ? ମାଇ ଘରକେ କଥାଟେ ପଚରା ମାଇ ହେଦେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ବାବୁରେ, ନି କହେଲେ କାଁ କାଁ କରବ କାଁ ବସନ୍? ମୁଇଁ ଭାବି ଦଉଛେଁ, ମୁଇଁ ଭାବି ଦଉଛେଁ, ମାଇକିନା ଯୁଡ଼େ ଅଛନ୍ ବୋଲିକରି, ନି ହେଲେ ମୁଇଁ ସ୍କାଇଲାଇଟରେ ଗଲି ଯିବାର୍ ଲୁ। ହଁ, ପିଲାର ଦହି ମହିରେ ଖାଇ ଖାଇ କରି ବସରା ହେଇଛେ ଚୁରେଇ ଚୁରେଇ କରି, ନାଇଁ କିରେ? ଆର୍ ପିଲାର ଦହି ଚୁରା ବସରା। ବାବୁରେ, ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ, ମୋର ମହାସତୀଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ, ମୋର ମହାସତୀଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ବାବୁରେ, ସେଇ ସତୀ ତିରି ଦିନଟେ କହେଲା, କାଁ ବଏଲା? ଆଗୋ ନ ମୋର ପତି ଗୋ ମୋର, ଆରୁ ନ ପାବୁ ରାତି, ଏକ ରାତି ହେଉ ସପତ ରାତି। ହେ ଧର୍ମ ଦେବତା, ହେ ସୂର୍ଯ୍ୟ ଦେବତା, ପ୍ରକୃତ ଯଦି ମୁଇଁ ସତୀ ସ୍ତ୍ରୀ ହେଇଥିମି ବୋଲେ, ଇ ଗୁଟେ ରାତ ସାତ ରାତ ଖାଲି ହେବା ବଏଲା। ବାବୁରେ, ଆଗୋ କହ କେଉଁ ସତୀରେ ଶାପ୍ୟ ଦେଲାଟି? ଆଗୋ କହ କେଉଁ ସତୀ ଗୋ ମାଇଏ ଶାପ୍ୟ ଦେଲାଟି? ମୁଇଁ ଗୋ, ମୁଇଁ, ମୁଇଁ ଗୋ, ମୁଇଁ। ତମେ ସେ ସତୀ? ହଏ। ଗୁଟେ ରାତକେ ସାତ ରାତ ତମେ କରିଦେଇଥିଲ? ହଁ, ମୁଇଁ କରାର ଉପରେ ଯାଉଥିଲି। କାଁଥି ଲାଗି? ଉଦଲିଆ ପଲାବାର ଲାଗି। ଦେଖୁଛୁ, ସତୀ ମାନେ ପରେ ଉଧରିଆ ପଲାସନ୍। ଆଁ? ବାବୁ? ନା, ରାତି ହେଲେ କାଣ ହଏ ଗୋ। ଏକ ପତିବ୍ରତା ନାରୀକେ ସତୀ ସ୍ତ୍ରୀ କୁହାଯାଏସି। ହଏ ତ, ମୋର ଗୁଟେ ନ ପତି ହେ ଯେନ୍ ଚିୟାରରେ ବଇଛନ୍ ହେଟା। ହେଟା? ହଁ। ବାପରେ, ହେଇଛେ ଗୋ ପତି। ଲାଲ ସିଙ୍ଗାର ହେଇଗଲାନ ପିଲା ଏବେ। ବାବୁରେ, ଏକ ପତିବ୍ରତା ନାରୀକେ ସତୀ ସ୍ତ୍ରୀ କୁହାଯାଏସି, ଯେନ୍ଟା କି ନିଜର ସ୍ୱାମୀ ବିନା ଅନ୍ୟ କାହାକେ ନଜର ନାଇଁ କଲେ, ସେଟା ହେଲା ସତୀ ସ୍ତ୍ରୀ। ହେଲେ ଆଗୋ କହ କେଉଁ ସତୀରେ ଶାପ୍ୟ ଦେଲାଟି? ହେ ସୂର୍ଯ୍ୟ ଡରି ଗଲେ ସତୀର କଥାକେ, ଆର୍ ସୂର୍ଯ୍ୟ ଡରି ଗଲେ ସତୀର କଥାକେ, ନବ ନବୀନା ସୁନା ବରନା ମତେ କହ କହ କଥାଟେ। ଏ ନବ ନବୀନା ଗୋ ସୁନା ବରନା ମତେ କହ କହ କଥାଟେ। ବାବୁରେ, ସଖା, ଆଗୋ ଏଡ଼େ ବଡ଼ ସତୀଟେ ଗୋ, ଆର୍ କେନ୍ତା ନାଇଁ ଥିଲା। ଆର୍ ଗୁଟେ ରାତିକେ ସାତ ରାତି ବନାଲା। ଆଗୋ ବାବୁ! ହଁ। ବାଙ୍କ ବିଆଥି ଥିଲା ଗୋ। ବାଙ୍କ ବିଆଥି ଥିଲା। ଶ୍ରଦ୍ଧା ପାଇଁ ଡେଲି ଡେରା କରସି। ହଏ, ହଏ, ଏନ୍ତା କା? ବାବୁରେ, ଆଗୋ ଏଡ଼େ ବଡ଼ ସତୀଟେ ଗୋ କେନ୍ତା ନାଇଁ ଥିଲା। ଏକ ରାତିକେ ସାତ ରାତି ବନାଲା। ଏଡ଼େ ବଡ଼ ସତୀଟେ ଗୋ କେନ୍ତା ନାଇଁ ଥିଲା। ଏକ ରାତିକେ ସାତ ରାତି ବନାଲା। କି କାରଣ ଥିଲା ରେ କୃତ୍ୟ କଲା ଗୋ, ଏଡ଼େ କୃତ୍ୟ କଲା। କି କାରଣ ଥିଲା ରେ କୃତ୍ୟ କଲା ଗୋ, ଏଡ଼େ କୃତ୍ୟ କଲା। ଏ ଗୀତ ଅଧମ ବିପିନ ଲେଖେ, ଆରେ ଗୀତ ଅଧମ ବିପିନ ଲେଖେ, ନବ ନବୀନା ସୁନା ବରନା ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା ମତେ କହ କହ କଥାଟେ। ବାବୁରେ, ସେ ସତୀ ନାରୀ କିଏ? ଆର୍ କେଉଁଥିଲେ ଗୁଟେ ରାତକେ ସାତ ରାତ କରିଥିଲା? ଏଡ଼େ ବିଶ୍ୱ ବ୍ରହ୍ମାଣ୍ଡ ସାତ ସାତ ରାତ କେନ୍ତା କରି ବଞ୍ଚିଥିଲେ? ନାଇଁ କି ନି? ଇ କଥା କହ, ଆର୍ କବାଟଟା କଲେ କଲେ ଖୋଲି ଦିଅ। ନନିଲେ, ଆମକୁ ପଚରାଇଛନ୍ ସେ ସତୀ ନାରୀ କିଏ? ଆର୍ କେନ୍ କାରଣରୁ ସେ ଗୁଟେ ରାତିକେ ସପ୍ତ ରାତି କରମି ବୋଲିକରି ଚାହୁଁଥିଲା? ନାଇଁ କାଁ? ଆମର ନନୀ, ହେଟା ଉଦିଲିଆ ପଲାବା ଲାଗି 7 ଦିନ 7 ରାତ କରେ ତାମିଲନାଡୁକେ ଟାଟା ଗଲା ପଲେଇ ଯାବ। ହଁ, ପୁରେ ଜାନିଛ ତାହେଲେ କହିଦେମା। ଆର୍ ବୈତରଣୀ ନଦୀ କୂଳରେ ଜାଣ କଳାବତୀପୁର କହି ଗ୍ରାମ। କାଁ ବୋଇଲ, କାଁ ବୋଇଲ? ଆର୍ ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ। ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ ବିଷ୍ଣୁ ଦାସ ତାଙ୍କ ନାମ। ଆଚ୍ଛା, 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 ଆଚ୍ଛା। ଆର୍ ଅନୁସୟାଙ୍କୁ ଯେ ବିବାହ ହୋଇଥିଲେ, ଅନୁସୟାଙ୍କୁ ଯେ ବିବାହ ହୋଇଥିଲେ, ଆର୍ ଭିକ୍ଷା ମାଗି ଯାଏ ଦିନ ଗହନ। କୁଷ୍ଠ ବ୍ୟାଧି ଥିଲା ଜାଣ। ଆରେ ଦିନେ ଭିକ୍ଷା ମାଗି ଯିବା ବେଳରେ ଲକ୍ଷେଇରା ବେଶ୍ୟାକୁ ନେତ୍ରେ ଦେଖିଲେ। ଆର୍ ରୂପ ଗୁଣେ ତାର ହେଲେ ମୋହିତ। ପତ୍ନୀକୁ ଆସି କହିଲେ ସମସ୍ତ ଯେ ଶୁଣ ଅନୁସୟା ଶୁଣ। ଆର୍ ସେ ଲକ୍ଷେଇରା ବେଶ୍ୟାକୁ ମତେ ଆଣିଦିଅ। ଆର୍ ନହେଲେ ତେଜିବି ପ୍ରାଣ ଗୋ ସଜନୀ ମୋର ନରଚଇ ମତେ ଅନ ଗୋ। ତାରପରେ ସେ ବେଶ୍ୟା ନାରୀ ନିକେ ନେଲେ ଅନୁସୟା ସତୀ। ତାଙ୍କୁ ନେଲେ, ଆର୍ ସେନେ କହିଲେ, ଦୁଇଟା ପାତ୍ରରେ ଜଳ ଆନଲେ, ଦୁହି ପାତ୍ରର ଜଳ ମଧୁର ଜଳ, ହେଲେ ଯେନ୍ଟା ପବିତ୍ର ଜଳ, ଗୁଟେ ପାତ୍ରରେ ଆତ୍ମା ତୃପ୍ତି ହେବା। ଆର୍ ଯେନ୍ଟା ଅପବିତ୍ର ଜଳ ପିଉଥିଲେ କେତେବେଲେ ଶୋଷ ନାଇଁ ମିଟେ। ହେଟା ମୁଇଁ ଖାଲି ପିଉଥିମି ଯେ, ପିଉଥିମି ଯେ, ପିଉଥିମି ଯେ, ପିଉଥିମି ନ, ମତେ ଅଶାନ୍ତି ହେସି ମୁଇଁ ହେଥିର୍ ଲାଗି। ପି ପି କରି ପାଏନ୍ ପେର୍ରି ହେଇଯିବୁ ଘାଇକି। ବୁଝୁ? ଏ ମାମୁ। ହେନ୍ତା ପାନି ପିଇବୁ ଗୋ ମାଉସୀ। ତାରପରେ ପବିତ୍ର ଜଳକେ ଯେତେବେଲେ ବାଛି ନେଲେ, ସେନୁ ବିଦାୟ କରି କରି ନାଇଁ ହେଇପାରେ ବୋଇଲେ, ଆର୍ ବେଶ୍ୟା ନାରୀ ପଠେଇ ଦେଇଛନ୍। ଅନୁସୟା ସତୀକେ ସତୀ ଭାବଲେ ଆର୍। ତାରପରେ ଆସ୍ଲା ବେଲେ କେନ୍ତା ହେଇଛେ ଜାନିଛ? ଆର୍ ସେ ବାଟେ ଆଗ୍ନିକ ମହର୍ଷି ଦେଖ। ଆର୍ କେନ୍ତା ହେଇଛେ ଜାନିଛ? ଆର୍ ଅନୁସରାଙ୍କୁ ଯେ କ୍ରୋଧେ ଶାପ ଦେଲେ, ଅନୁସରାଙ୍କୁ ଯେ କ୍ରୋଧେ ଶାପ ଦେଲେ, ଆର୍ ନିଶ୍ଚେ ତୋର ମରିବ ପତି ପାଗିଲେ ରାତି, ବିଧବା ହେବୁ ସତୀ। ନିଶ୍ଚେ ତୋର ମରିବ ପତି ପାଗିଲେ ରାତି, ବିଧବା ହେବୁ ସତୀ। ଯେତେବେଲେ ଶାପ ଦେଲେ, ମୋର୍ ସ୍ୱାମୀର ପ୍ରାଣ ଯଦି ନାଇଁ ରହେବା ବଏଲେ, ମୁଇଁ ବଞ୍ଚି ଥାଉଁ ଥାଉଁ ଲାଭ କାଣା ବଏଲେ। ଆର୍ ତାର୍ ପରେ ଅନୁସରା ସତୀ ବି ଶାପ ଦେଲେ ଯେ 7 ଦିନ 7 ରାତି ପର୍ଯ୍ୟନ୍ତ ଅନ୍ଧାର ହଉ ବଏଲେ। ଆର୍ ଶାପ ଦେଲେ ଜାନିଛ କି ନି? ତାର୍ ପରେ କେନ୍ତା ହେଇଛେ, ଯେତେବେଲେ ଅନ୍ଧାର ହେଇ ବସଲା, 2-3 ଦିନ ଅନ୍ଧାର ହେଇଥିଲା, ନହେଲେ ବନି ସାର ଗୁଛ। ଯେତେବେଲେ ହେଇଗଲା, ବ୍ରହ୍ମା ଏତକର ବିଚାର କଲେ, ଯଦି ଏନ୍ତା 7 ଦିନ 7 ରାତି ଅନ୍ଧାର ହେବା, ସୃଷ୍ଟି ଧ୍ୱଂସ ହେଇଯିବା, ସଂସାର ବିନାଶ ହେବା ବଏଲେ। ଆର୍ ତାର୍ ପରେ ଲେ ବନି ତାହାଙ୍କୁ ଆଶୀର୍ବାଦ କଲେ ସେ ଦୁହି ଜଣଙ୍କୁ। ସେ କୁଷ୍ଠରୋଗୀ ବିଷ୍ଣୁ ଦାସଙ୍କର ତାଙ୍କ ରୋଗ ବ୍ୟାଧି ଦୂର ହେଲା, ସେମାନେ ବୈକୁଣ୍ଠରେ ସ୍ଥାନ ପାଇଲେ। ଅନୁସା ସତୀ ଶାପକେ ଫିରେଇ ଆନଲେ। ତାପରେ ଯାଇକରି ସକାଳ ପାଇଲେ। କେନ୍ତା ପ୍ରକାର ଜାନିଛ? ଆର୍ ଜଗୁ ସତୀ ମନ୍ତ୍ର ଦେଲେ ଉଚ୍ଚାରି, ଶେଷ ହେଲା ସର୍ବନି। ଆର୍ ଜାଗା ବିଆଣ କଲେ ବିଧାତା, ଆର୍ ଲକ୍ଷ୍ମଣ ସତୀ ବେଦ ବେଦ ପତା। ରାମାୟଣ ବାଣୀ ମା ସତୀ ତ କାହାଣୀ, ମା ସତୀ ତ କାହାଣୀ ଗୋ, ସତୀ ତ କାହାଣୀ। ନନୀର ସେଇ ରାମାୟଣର କଥା ଇଟା ବି। ଲକ୍ଷ୍ମଣଙ୍କୁ ଯେତେବେଲେ ବଜ୍ରାସ୍ତ୍ର ଅଗ୍ନି ପଡ଼ିଥିଲା, ଇନ୍ଦ୍ରଜିତ ପକେଇଥିଲେ ଯେତେବେଲେ, ପହେଲା ଟାଇମରେ ନାଗପାଶ ବନ୍ଧନରେ ନାଇଁ ବାନ୍ଧି ହେବାର ଆଗରୁ ଯେତେବେଲେ ପକେଇ ଦେଇଥିଲେ ତାଙ୍କୁ, ସେଇ ହନୁମନ୍ତ ଔଷଧ ଚିହ୍ନି ନାଇଁ ପାରିଲେ ଆର୍ ଗୁଟା ପର୍ବତ ଟେକି ଆନିଥିଲେ। ହେଲେ ସକାଲ ଯଦି ପାହି ଯାଇଥିତା, ତାକର ବି ପ୍ରାଣ ଯାଇଥିତା। ଆର୍ ଇଆଡ଼େ ଯଦି ସକାଲ ପାହି ଯାଇଥିତା, ଆଗ୍ନିକ ମହର୍ଷି ଯେନ୍ ଶାପେ ଦେଲେ, ବିଷ୍ଣୁ ଦାସଙ୍କୁ ତୋର ସ୍ୱାମୀ ମରବା ବୋଲି କରି ଅନୁସା ସତୀଙ୍କୁ କହିଲେ, ଆର୍ ଯେନ୍ ବିଷ୍ଣୁ ଦାସଙ୍କୁ ଶାପେ ଦେଲେ, ସିଆଡ଼େ ବି ଯଦି ସକାଲ ପାହି ଯାଇତା ବୋଇଲେ ତାଙ୍କର ପ୍ରାଣ ଯାଇଥିତା। ସେଇ ଲକ୍ଷ୍ମଣ ଶକ୍ତି ଭାଇ ଯେନ୍ ହେଇଥିଲା, ହଁ। ତାଙ୍କର ଦାଦା ଯେହେତୁ ଥିଲେ ଯେନ୍ଟା ଶ୍ରୀରାମଚନ୍ଦ୍ର ଭଗବାନ, ସେମାନେ ଜାନିକରି ଆର୍ କାଣା ସକାଲ ପୁଆବେ? ନାଇଁ ଲୋ ବନି, ହେତି ଲାଗି ତ ଆର୍ ରାମାୟଣ ବାଣୀ ମୋର୍ ସତୀ ତ କାହାଣୀ ଗୋ, ସତୀ ତ କାହାଣୀ, ମା ସତୀ ତ କାହାଣୀ। ଏଇଟା ବିପିନ କରେ କବିତା, କବିତା। ଏ ମୋର୍ ବାପ ଧନ ଗୋ, ମୋର୍ ଶ୍ୟାମ ଘନ ଗୋ, ମୁଇଁ କହିଦେଲି ନନ୍ଦର ବେଟା। ଏ ମୋର୍ ବାପ ଧନ ଗୋ, ମୋର୍ ଶ୍ୟାମ ଘନ ଗୋ, ମୁଇଁ କହିଦେଲି ନନ୍ଦର ବେଟା। ଏ ନନୀ, ଆମେ ତ କହିଦେଲା, ହେଲେ ଫିରି ଯିବେ ବାବୁ ଘରକୁ କହ। ବାବୁ ଗା, ଚାର ହେରାନ ବୁଆ, ହଁ, ହଁ। ଫିରି ଯା, ଲୁକେ ବାକେ କାଁ ବୋଲବେ? ଯେ ରତ। କାଁ ବୋଇଲ? ସକାଲ ପାଇଲାନ ଫିରି ଯିବେ, କାଁ ବୋଲେ ଲୁକେ ବାକେ? ସକାଲ ପାଇଲାନ ଫିରି ଯିବେ। ନାଇଁ କାଁ? ଯ ସତେ ଫିରି ଯ ଗୋ। ଫିରି ଯିବାଟା ଯିମି। ହଁ। ହେଲେ ଦିଦି ଗୁଟେ ପ୍ରଶ୍ନଟେ ପଚରେଛନ୍। ହଁ। ମଝିର ପଛ କଥା କହିଦେମା ନି କିନି ବାବୁ? କହ। ଆହା ଶୁଣ ସୁଖଜନ ଯାଇ କରି ମନ, ଆହା ରାମାୟଣର ଇ କଥା। ଆରେ ଗୋଟି ଗୋଟି କରି ଆରେ ବୁଝାଇ କହିବି। ଆର୍ ଗୋଟି ଗୋଟି କରି ଆର୍ ବୁଝାଇ କହିବି, ଆର୍ ମଜୁର ଚନ୍ଦ୍ରିକାର କଥା। ଏ ଶୁଣ ଶୁଣ ବିଦୁଷ, ସତେ ନ ଧରିବ ମନ ଦୋଷ ହେ। ଶୁଣ ଶୁଣ ବିଦୁଷ, ଶୁଣ ବିଦୁଷ। ବାବୁରେ, ଆଗ ତ୍ରେତୟା ଯୁଗରେ ରାମ ଅବତାରେ ଜନମ ହଇଲି ମୁଇଁ। ପିତା ସତ ପାଳି ଆର୍ ବନକୁ ଯେ ସତେ ଆମେ ଗନୁ ତିନି ଯାଇ। ଏ ସୀତା ଲକ୍ଷ୍ମଣ ହେ, ଏ ସୀତା ଲକ୍ଷ୍ମଣ ସହିତେ ବନକୁ ଗଲୁ ଗମନ ସତେ। ପିତା ସତ ପାଳି ବନ ଗଲେ ଯେ, ଶୁଣ ଶୁଣ ହେ, ଶୁଣ ବିବି ହେ। ବାବୁରେ, ଦିନଟେ ରାମଚନ୍ଦ୍ର ପିତା ସତ୍ୟ ପାଳନ କରି, ପିତା ସତ୍ୟ ପାଳନ କଲେ ଆର୍ ବନକେ ଗଲେ। ରାମ, ଲକ୍ଷ୍ମଣ ଏବଂ ସୀତା ଯେତେବେଲେ ଯାଉଛନ୍, ଆଗ ବାଟ ଯାଉ ଯାଉ ଅପୂର୍ବ ଜିନିଷ ଆର୍ ଦେଖିଲେ ଗୋ ପ୍ରାଣ ଧନ। ଆରେ ମଜୁର ମଜୁରୀ ଆଗ କ୍ରୀଡ଼ା କରୁଥିଲେ, ଆରେ ଶୁଣ ତାଙ୍କର ବିଧାନ। ବାବୁରେ, ମଜୁର ମଜୁରୀ ଯେତେବେଲେ କ୍ରୀଡ଼ା କରୁଥିଲେ, ରାମଚନ୍ଦ୍ର, ଲକ୍ଷ୍ମଣ ଏବଂ ସୀତା ଯାଉଛନ୍, ସାଙ୍ଗେ ଗୁଟେ ତ ଝିଅଟେ କିମ୍ବା ସ୍ତ୍ରୀ ଅଛନ୍, ହେଲେ ତାଙ୍କୁ ଜହ ମାନସନ୍ କିଏ? ଲକ୍ଷ୍ମଣ। ତାଙ୍କର ମା ଭଳିଆ ମାନସନ୍ ତାଙ୍କର ଭାଉଜ ସୀତାକେ ମାନୁଥିଲେ। ତ ବାବୁ, ଯଦି ତିନ୍ ଜଣ ଯାଉଛ, ଆର୍ ବାଟେ ମଜୁର ମଜୁରୀ ରତି କ୍ରୀଡ଼ା କରୁଥିଲେ, ଏଇ ସମୟରେ ଦେଖିଲି ଏ ସୀତା କେତେବେଲେ ସେ ମଜୁର ମଜୁରୀ ରତି କ୍ରୀଡ଼ା ନେଇ ଛାଡ଼ବାର। ପାଖକେ ପଲେଇ ଗଲେ ନ, ତଥାପି ନେଇ ଛାଡ଼ବାର। ବାବୁରେ, ଆଗ କ୍ରୋଧ ବର ହୋଇ, ଆଗ ସେଇ ଜାନକୀ, ଆଗ ଅଭିଶାପ ଦେଲେ ଶୁଣ। ବନ ପକ୍ଷୀ ହୋଇ ତାର ଏତେରେ ସାହସ, ବଂଶରେ ନିଶ୍ଚୟ ଋଣ। ଏହି ଅଭିଶାପ କି ବଂଶ ନ ହୋଇବେ ତୁମର କିଛି, ଏହି ଅଭିଶାପଟି। ବାବୁରେ, ସେଇ ମଜୁର ମଜୁରୀକୁ ଅଭିଶାପ ଦେଲେ କିଏ? ସୀତା ଅଭିଶାପ ଦେଲେ। ରେ ମଜୁର ମଜୁରୀ, ତୁମର ବନ ପକ୍ଷୀ ଗୁଟେ ହେଇକରି ଆମ ସ୍ୱାମୀ ସ୍ତ୍ରୀ ସମୟ ଯାଉଛୁ ସେଇ ବାଟେ, ସେଇ ବାଟେ ତୁମେ ରତି କ୍ରୀଡ଼ା କରୁଛ, ଏଇ ମୋର ଅଭିଶାପ ଖେନ। ଆରୁ ତୁମର ବଂଶ କେବେ ଉଦ୍ଧାର ନି ହନ୍, ଆଇଠୁ ତୁମର ବଂଶ ବୁଡ଼ି ଯାଉ ବୋଇଲେ। ବାବୁରେ, ସେ ଅଭିଶାପ ଶୁଣିକରି ମଜୁର ମଜୁରୀ ଆସିକି ରାମ ପାଦ ତଲେ ପଡ଼ିଲେ। ହେ ପ୍ରଭୁ, ଯଦି ଆମର ବଂଶ ନି ହୁଏ ବୋଇଲେ, ଆମେ କେନ୍ତା କରି ଚଲମୁ? ଆମେ କେନ୍ତା କରି ଦୁନିଆରେ ବଞ୍ଚମୁ? ସ୍ତ୍ରୀ ପୁରୁଷ ସମ୍ପର୍କ ଆମର କାଣା ରହେଲା ବୋଇଲେ? ବାବୁରେ, ତେଣୁ କହିଲେ ରାମଚନ୍ଦ୍ର, ହେ ମଜୁର ମଜୁରୀ, ସୀତା ଅଭିଶାପ ଦେଇଛନ୍ ମାନେ ଅନ୍ୟଥା କେତେବେଲେ ନି ହୁଏ। ହେଲେ ଗୁଟେ କଥା ଶୁଣ, କଳା ମେଘ ଦେଖିକରି ଏର୍ରା ମଜୁର ନାଚବ, ଆରୁ ସେଇ ବ୍ରହ୍ମଟା ଟଳିଗଲେ ମାଇ ମଜୁର ସେଇ ବ୍ରହ୍ମକେ ଖାଏବା। ତେଣୁ ତୁମର ବଂଶ ଉଦ୍ଧାର ହେବା ବୋଇଲେ। ତେଣୁ କରି ସେମାନେ ସମ୍ପର୍କ ନାଇଁ ରଖ। ବାବୁରେ, ତେଣୁ କରି କୃଷ୍ଣ ଶୁଦ୍ଧ ଶାଖା, ମାନେ ଶୁଦ୍ଧ ଶାଖାରେ ନି ବସନ୍ କା, ଯେନ୍ କିଛି ଆଁସ ବିଷ ନାଇଁ। ସେମାନେ ରତି କ୍ରୀଡ଼ା ନାଇଁ କରନ୍ ବୋଲିକରି କୃଷ୍ଣଙ୍କର ମଥାରେ ବହିଛନ୍। ବାବୁରେ, ଆର୍ ଯେତେବେଲେ କୃଷ୍ଣକୁ ଦୋଳ ପୂର୍ଣ୍ଣିମା ଯେତେବେଲେ ହେଇଥିଲା, କୃଷ୍ଣଙ୍କର ସେ ଗୋପପୁରରେ, ସେଇ ବେଲକେ ଯାଇ ମୋର ମା ଯଶୋଦା ମତେ ଯେତେବେଲେ ବେଶଭୂଷଣ କଲା ବେଲକେ ସେଇ ମଜୁର ଟିକ ବାନ୍ଧି ଦେଇଥିଲା। ବାବୁରେ, ଏହି ପ୍ରକାରେ ସେଇ ମଜୁରଙ୍କ ବଂଶ ଉତ୍ପତ୍ତି। ତେଣୁ କରି କୃଷ୍ଣ ସେଇ ମଜୁରଙ୍କୁ ଆଶୀର୍ବାଦ ଦେଲେ ଯେ ଦ୍ୱାପର ଯୁଗରେ ମୁଇଁ କୃଷ୍ଣ ରୂପରେ ଜନ୍ମ ହେମି, ସେଥିଲାଗି ତୋର ମଜୁର ଝାଲି ଯଦି ଖୋଜମି, ତେନେ ତୋର ମୁକ୍ତି ପଥ ଅଛେ ବୋଇଲେ। ଆଗ ସେଥୁ ପାଇଁ ଜଣ, ଆଗ ମଜୁର ପୁଚ୍ଛଟି, ଆଗ ମସ୍ତକେ କଲି ଧାରଣ। ଆର୍ ଗୁଟେ କଥା ବି ବାବୁରେ, ଏନ୍ତା ଦ୍ୱାପର ଯୁଗରେ, ସେଇ ତ୍ରେତୟା ଯୁଗରେ ସୀତାଙ୍କୁ କାଣା କହିଥିଲେ ରାମଚନ୍ଦ୍ର? ସୀତା ଗୁଟେ ପକ୍ଷୀ ଦେଖିଥିଲେ ସେ ପଞ୍ଚବଟୀ ବନରେ। ସେଇ ମଜୁର, ହେ ଝାଲେ ଟିକେ ତମେ ଯଦି ତମର ମୋର୍ ଠାରେ ଦେତ ବେଲେ, ହେ ତ ସବୁଦିନ ମୁଇଁ ଦେଖୁଥିତି, କାହାକେ ଭଲ ପାଏସ ତୁମେ କହ ବୋଇଲେ। ବାବୁରେ, ଆର୍ ସେଥିପାଇଁ ରାଧାଙ୍କର ଚିହ୍ନ ଅଛି ବୋଲିକରି ଶ୍ରଦ୍ଧାରେ, ରାଧାଙ୍କର ଶ୍ରଦ୍ଧାରେ କୃଷ୍ଣ ମଜୁର ପୁଚ୍ଛ ଖୋଜିଥିଲେ। ବାବୁରେ, ଆଗୋ ଯଦି ଅବିଶ୍ୱାସ, ଆଗୋ ନାରୀ ଦେଖ ମୟୂର ଭିସାରେ। କହିଦେଲି ଖୋଲି ଆଗୋ ରାଧା ବୋଲି ଦେଖ ପୁରାଣ ମଧ୍ୟରେ। ଏ ଶୁଣ ଶୁଣ ଇ କଥା, କାଁ ବୋଲୁଛ ଗୋ ରସଲତା ଯେ, କବାଟ ଖୋଲ ଗୋ ସମିଆ ହେଲା ଯେ। ଏ ଶୁଣ ଶୁଣ ରସଲତା ଗୋ ରସଲତା। ହାଇ କି ମାଇ, ଖୋଲି ଦିଅ ମୁଇଁ ଯିମି। ବାବୁରେ, ମାଇ ହରକେ କହ, ମାଇ ହରକେ କହ ଯେ କବାଟଟା ଖୋଲି ଦେବେ। ସବର ମାଇ କିନି ମୁଇଁ। ହୟ ଗୋ, ଦୟା କର, ଗରିବ ପିଲା ଗୋ, ଦୁଃଖ ଚିହ୍ନ। ନନି ଲୋ। ଭୁକେ ଶୋଷେ ମରି ଯାଉଛୁ। ଆର୍ କାଁ କର୍ମା ଲୋ ବୋଲି ନାଇଁ କାଁ? ହେନ୍ତା କାଏଁ? ଯେ ଗୁଟେ କଥା ନାଇଁ ତ ବୁଝବାର୍। ଆର୍ ଘରକେ ନେଇଥାଉଁ ଆର୍ ବାନ୍ଧି କରି ରଖିଥିମା, ଯେନ୍ତା ମକର ଘରକୁ କହିଥିଲି। ଆମେ କୁଟୁଥୁମୁ ଯେ, କୁଟୁଥୁମୁ ଯେ, କୁଟୁଥୁମୁ ନ। ତମର ଦାଦା ଆଇଲେ ଯାଇକରି ଢିଲମା ନାଇଁ କାଁ? ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହଇର। କବାଟ ଭାଙ୍ଗିନ ପଶିଲେ ଶ୍ରୀକୃଷ୍ଣ। ଆହେ ରାଧିକା ବୋଲେ ବସି। ମୁଇଁ ମୁଳିଆଟେ ମାରୁଛେଁ ଗୋ ପ୍ରଭୁ ଆର୍ ପ୍ରଭୁ। ଭଲେ ଥା ଗୋ ମା। 20-30ଟା ଛୁଆ ପୁତା ହଉନ। ନାଇଁ ପା। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ନାଇଁ ଛୁଇଁ ପାରେ ଯମ। ଭଜ ଭାଇ ରାଧେ ରାଧେ। ଭଜ ଭାଇ ରାଧେ ରାଧେ। ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ। ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ। ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ। ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ, ମଧୁ ବୋଲୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଳେ ତରିବେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ପୟରେ ମୋ ମନ ଥାଉ ନିରନ୍ତରେ, ମୋ ମନ ନିରନ୍ତରେ ଥାଉ। ଆ କୃଷ୍ଣ ବଳି ଜୀବ ଯାଉ, ଆ କୃଷ୍ଣ ବଳି ଯାଉ ଜୀବ। ମୋତେ ଉଦ୍ଧାର ରାଧା ଦେବ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, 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 ହରି ବୋଲ। ଆଜ୍ଞା, ଏଠାରେ ଯୁଗଳ ହେଳା ସମ୍ପୂର୍ଣ୍ଣ, ଦୋଷ ନ ଧରିବ ହେ ସୁଜ୍ଞଜନ। ଏଠାରେ ଯୁଗଳ ହେଳା ସମ୍ପୂର୍ଣ୍ଣ, ଦୋଷ ନ ଧରିବ ହେ ସୁଜ୍ଞଜନ। ରାଧା କୃଷ୍ଣ ଯୁଗେ ଯୁଗେ ମିଳନ, ରାଧା କୃଷ୍ଣ ଯୁଗେ ଯୁଗେ ମିଳନ। ଧନ୍ୟ ରାଧା କୃଷ୍ଣ ଶ୍ରୀ ରାଧା କାନ୍ତ ଜୟ ରାଧା ଦେବ। ରାଇ ଦାମୋଦର ଯୋଡ଼ି ଭେଟି କର ସୁଜନେ ସାଧୁ ଜନେ। ଆମର ଯୁଗଳ ହେଳା ସମ୍ପୂର୍ଣ୍ଣ ସାଧୁ ଜନେ ହୋ। राधाकृष्ण की, बोलो माँ सुरेश्वरी की, बोलो माँ महेश्वरी की, बोलो ଗ୍ରାମର ଦେବାଦେବୀ କି। ଯେଉଁ ଦିଦିମାନେ ଆମକୁ କଣ୍ଟାକ୍ଟ କରିକି ଆଇଛନ୍ତି, ତାଙ୍କର ମନସ୍କାମନା ପୂର୍ଣ୍ଣ ହଳମ ଦେବାନ। ହରି ବୋଲ। ଏଇ ଯେତେ ମା, ମାଉସୀ, ଭାଇ, ଭଉଣୀମାନେ ଅଛନ୍ତି, ତାଙ୍କର ମନସ୍କାମନା ପୂର୍ଣ୍ଣ ହଳମ ଦେବାନ। ହରି ବୋଲ। ଯେତେ ବି ଦୂର ଦୂରାନ୍ତରୁ ଆଇଛନ୍ତି ଦର୍ଶକ ଦର୍ଶିକା, ସମସ୍ତଙ୍କ ମନସ୍କାମନା ପୂର୍ଣ୍ଣ ହଳମ ଦେବାନ। ହରି ବୋଲ। ରାଧାକୃଷ୍ଣ ସୁଖମୟ ରଖିଥାନ୍ତୁ ହଳମ ଦେବାନ। ହରି ବୋଲ। बोलो माँ दक्षिण काली की। ଜୟ।